ହ୍ୟାଲୋ ଫ୍ରେଣ୍ଡ ମାନେ, ସମସ୍ତଙ୍କୁ ମୋର ନମସ୍କାର। ଆଉ କାଲି ଆମର ପ୍ରୋଗ୍ରାମ ଥିଲା କାଣ୍ଡେଲରେ, ଆଉ ଆଜି ପ୍ରୋଗ୍ରାମ ଯାଉଛୁଁ ଖୁଟିଗିରା ପାଖେ ମଇସନାଗୁରା। ମଇସନାଗୁରାରେ ଆମର ପ୍ରୋଗ୍ରାମ ଅଛେ। ଯେତେ ବି ପାଖେ ଅନ୍ତରେ ମୋର ଭାଇ ଭଉଣୀ ମାନେ ଅଛନ୍, ସମସ୍ତେ ଆସୁନ୍। ବହୁତ ବଢ଼ିଆ ପ୍ରୋଗ୍ରାମ ହେବା, ବହୁତ ଏନ୍ଜୟ କର୍ମା, ବହୁତ ମଜା ମଜଲିସ୍ କର୍ମା। ଆଉ ସମସ୍ତେ ଆସବେ ବୋଲି ମୋର ଆଶା ବିଶ୍ୱାସ। ଯେତେ ମୋର ଭାଇ ମାନେ, ଯେତେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ମାନେ ସବେ ଆସବେ ବୋଲି ମୋର ଆଶା ବିଶ୍ୱାସ ଅଛେ। ଆର୍ ସମସ୍ତେ ଆଜି ମଇସନାଗୁରାକେ ଆସୁନ୍, ଖୁଟିଗିରା ପାଖେ ଅଛେ, ବୌଦ୍ଧ ଡିଷ୍ଟ୍ରିକ୍ଟ। ବର୍ତ୍ତମାନ ଦେଖୁନ୍, କାଣ୍ଡେଲରେ ପ୍ରୋଗ୍ରାମରେ ଥିନୁ କାଲି ଆମେ, ଯେନ୍ ଗାଁରେ ବର୍ତ୍ତମାନ ଅଛୁଁ, ବାହାରୁଛୁଁ। ଆଉ ବର୍ତ୍ତମାନ ଦେଖୁନ୍, ସମସ୍ତେ ଷ୍ଟାଫ୍ ଅଛନ୍ ତାନ୍। ଆମର ଦାଦା ଚନ୍ଦ୍ରସେନା, ମଡର୍ନ ଚନ୍ଦ୍ରସେନା। ନମସ୍କାର। ଯେତେ ମୋର୍ ଭାଇ ବନ୍ଧୁ ଅଛନ୍, ଯେତେ ଆମର୍ ସବସ୍କ୍ରାଇବର ଅଛନ୍, ଯେତେ ଆମର୍ ଇ ରୀନା ମାଡ଼ି ଅଫିସିଆଲକେ ଯେନ୍ ମାନେ ସବସ୍କ୍ରାଇବ କରସନ୍, ପସନ୍ଦ କରସନ୍, ଭଲ୍ ପାଏସନ୍, ସେ ଆଜ୍ଞାମାନକେ ମୋର୍ ଜୁହାର କରୁଛେଁ। ସମସ୍ତେ ଆଜି ଆସବେ ଆମର୍ ଇ ଖୁଟିଗୁରା ପାଖେ ମସନାଗୁରା। ଆଜି କାଣ୍ଡେଲରେ ନାଚିଛୁଁ ଜୟ ମା ଗଜଲକ୍ଷ୍ମୀ ପୂଜା ଉପଲକ୍ଷେ। ଆରୁ ଦେଖୁନ୍, ଆମର୍ ଗଜଲକ୍ଷ୍ମୀ ପୂଜାର ପୂଜାରୀ ଆଜ୍ଞା ଅଛନ୍। ନମସ୍କାର। ପ୍ରୋଗ୍ରାମଟା ବହୁତ ବଢ଼ିଆ ହେଲା, ଏକ ନମ୍ବର ହେଲା। ଆମର ଯେ କାଣା ରୀନା କୁମ୍ଭାର ପାଣି ରୋଲ୍ କରସନ୍, ସେମାନେ ବହୁତ ବଢ଼ିଆ କଲେ, ଏକ ନମ୍ବର ପ୍ରୋଗ୍ରାମ, ବହୁତ ବଢ଼ିଆ। ଆରେ ମୋର୍ କକା ଫେର୍ ଗୁଟେ ବାହାକ, ସେ ଗୁଟେ ଗୁରୁ ହେ, ଆର୍ ସେମାନେ ଦୁଇ ପଦ୍ କହେବେ। କହିଦେ ଦୁଇ ପଦ୍। ହେନ୍ତା କେଁ? ଆରେ ମୋର୍ କାକା ତ ନାଇଁ କହି ପାରବ, ତୁଇ ଏକା କହେବୁ ବୋଇଲେ। ଆରେ ଆମର୍ ମ୍ୟାନେଜର ଆଜ୍ଞା ଅଛନ୍। ଆଜ୍ଞା ନମସ୍କାର। ଆଉ ରସମନ୍ଦା ଡମ୍ପର ମାଲିକ ମୁଇଁ ରଫିକର୍ଣ୍ଣ କହୁଛେଁ। ଆଉ ଆଜି କେସିଙ୍ଗା ପାଖେ କାଣ୍ଡେଲରେ ପ୍ରୋଗ୍ରାମ ଆମର ଥିଲା। ଆଜି ଖୁଟିଗୁଡ଼ା ମଇସନାଗୁଡ଼ାରେ ପ୍ରୋଗ୍ରାମ ଯାଉଛୁଁ ଏଟା। ଆର୍ ଆପଣମାନେ ପାଖେ ଅତରେ ଯେତେ ବି ଅଛନ୍ ଆସବେ, ପ୍ରୋଗ୍ରାମ ଆମର 10 ବଜେରୁ ଷ୍ଟାର୍ଟ ହେଇଯିବା। ଆଉ ଆମର ରୀନା ଭାଞ୍ଜିର ଅଫିସିଆଲକେ ଟିକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଲାଲ ବଟନ୍ ଟିକେ ଦବେଇ ଦେବେ। ଆଉ ବେଶୀ କାଣା କହେମି ଆଜ୍ଞା, ନମସ୍କାର। ଆର୍ ଦର୍ଶକମାନଙ୍କୁ ଟିକେ ପଚର ଯେ ପ୍ରୋଗ୍ରାମ ଆଜି କେନ୍ତା ଲାଗଲା ଯେ ସେ ଦର୍ଶକମାନେ ଟିକେ କହେବେ। ଆଜି ଆମର ପ୍ରୋଗ୍ରାମ କେନ୍ତା ଲାଗଲା? ଆଜିର୍ ପ୍ରୋଗ୍ରାମ ବହୁତ ଭଲ୍ ଲାଗଲା। ଆମେ ପ୍ରୋଗ୍ରାମ ଦେଖିକି ବହୁତ ଆନନ୍ଦ ହେଲୁ। ସକାଳ ପାଇଗଲା। Thank you. ପୁତୁରାଟା ଟିକେ ଦେଖି ନି ପାରିବି ବଲ୍। ଆଉ ବର୍ତ୍ତମାନ ଦେଖୁନ୍ ଆମର ମାଷ୍ଟର ଯେନ୍ଟା ବରୁଣ। ଆଜ୍ଞା ନମସ୍କାର। ଯେନ୍ ଥିବେ ଆପଣମାନେ ତ ସବେ ଭଲ୍ ଥିବେ ବୋଲିକରି ମୋର୍ ଆଶା ବା ବିଶ୍ୱାସ ହେ। ଆଜି ଯାଉଛୁଁ ଆମେ ମଇସନାଗୁରା। ଆଉ ଏବେ ଇଟା ଆମେ କାଣ୍ଡେଲରେ ଥିଲୁ, କାଣ୍ଡେଲନୁ ଇଟା ପ୍ରୋଗ୍ରାମ ସାରଲୁ। ଆଉ ଇହାଦେ ଇଟା ସବ୍ ବସଲେନ, ଗାଡ଼ି ଇଟା ଲୋଡ୍ ହେଲାନ, ଆମେ ଯାଉଛୁଁ ମଇସନାଗୁରା, ସେନିକେ ଯାଉଛୁଁ ପ୍ରୋଗ୍ରାମ। ଆଉ ଭଲ୍ ଥିବେ ବୋଲିକରି ଆପଣଙ୍କୁ ମୋର୍ ବିଶ୍ୱାସ। ଆଉ କାଣା କହେମି ଆଜ୍ଞା, ନମସ୍କାର। Thank you. ବର୍ତ୍ତମାନ ଦେଖୁନ୍ ଆମର ଝାଞ୍ଜ ବାଲା ଦାଦା। ଦେଖୁନ୍ ଆଜ୍ଞା, ଆଜି ଯାଉଛୁଁ ଆମେ କାଣ୍ଡେଲରୁ ଛାଡ଼ିକରି ଆମେ ଯାଉଛୁଁ ମଇସନାଗୁରା। ଆପଣମାନେ ଯେନ୍ଟାକି ଆମର ଯାତ୍ରା ଅଭିନେତ୍ରୀ ମିସ୍ ରୀନା କୁମାର, ତାଙ୍କୁ ଏନ୍ଜୟ କରୁନ୍। ତାଙ୍କର ପ୍ରୋଗ୍ରାମ ବହୁତ ବଢ଼ିଆ ଚାଲିଛେ। ଆଜିକେ ଦୀର୍ଘ ଆଜି 28 ଦିନ ହେଲାନ ଆଜ୍ଞା, ଆମେ ଘରକେ ନାଇଁ ଯିବାର, ନବାନ୍ନ ବି ନାଇଁ ଯାଇ। ସେଥିର୍ଲାଗି ବୋଲେ ଆମେ ତାମାନେ ବହୁତ ତାମାନେ ପ୍ରୋଗ୍ରାମ ନାଚ୍ଲୁନ। ଆରୁ ଆମର ଯାତ୍ରା ଯେନ୍ଟାକି ରସମନ୍ଦାର ଯେନ୍ଟାକି ମେନ୍ ତାମାନେ ଅଛନ୍ ଆମର ନୃତ୍ୟଶିଳ୍ପୀ କିମ୍ବା ବାଣ୍ଡିର ଅଭିନେତ୍ରୀ, ସେ ତାକର୍ ଲାଗି ଆମେ ଇହାଦେ ବହୁତ ଆଗେଇ ଚାଲିଛୁ। ଆରୁ ତାକର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଣ୍ଡ ସେୟାର କରୁନ୍ ଆଜ୍ଞା। ନମସ୍କାର। Thank you. ବର୍ତ୍ତମାନ ଦେଖୁନ୍ ଆମର ସାରଥୀ ବାବା। ନମସ୍କାର। ଆର୍ ଆଜି ଆସୁନ୍ ପ୍ରୋଗ୍ରାମ ଦେଖମା, ଗାଁରେ ବି ଭଲ୍ ହେଲା ପ୍ରୋଗ୍ରାମ। ଆଉ ମଇସନାଗୁରା ଯାଉଛୁ। ଆଜି ମଇସନାଗୁରା ପାଖେ ଖୁଟିଗୁରା। ଖୁଟିଗୁରା ପାଖେ ମଇସନାଗୁରା। ସରି। ଆର୍ ଆପଣମାନେ ଆସୁନ୍, ଆମର ବୌଦ୍ଧ ଡିଷ୍ଟ୍ରିକ୍ଟର ଯେତେ ବି ଅଛନ୍ ଆମର ୟୁଟ୍ୟୁବ୍ ଫ୍ରେଣ୍ଡ ମାନେ ଆସୁନ୍, ପ୍ରୋଗ୍ରାମ ଦେଖମା, ଏନ୍ଜୟ କର୍ମା, ମସ୍ତ କର୍ମା, ମସ୍ତି କର୍ମା। Thank you. ବର୍ତ୍ତମାନ ଦେଖୁନ୍ ଆମର ରାଧା। ଆଜ୍ଞା ନମସ୍କାର, ମୁଇଁ ରସମୁନାର ରାଧା କହୁଛେଁ, ରହେବାରୀ ପଦାନ ସାଲେଭଟା। ଆଜି ଭଲ୍ ପ୍ରୋଗ୍ରାମ ହେଲା, ଫେର୍ ଆସ ଦେଖମା, ମସନାଗୁରାନେ ଭଲ୍ ହେବା, ଏନ୍ଜୟ କରବ, ଷ୍ଟାଇଲ୍ କରବ, ଦେଖବ, ଆସବ। ଆଉ ବର୍ତ୍ତମାନ ଦେଖୁନ୍ ଆମର ଦୁତି। ନମସ୍କାର, ମୁଇଁ ଦୁତି କହୁଛେଁ, ଆସୁନ୍ ଦେଖମା ଡଁର୍। ମସନାଗୁରା। ମସନାଗୁରା। ତମର ନାଁ କହ। ମୋ ନାଁ ମମତା। ମମତା କର୍ଣ୍ଣ। Thank you. ମମତା କର୍ଣ୍ଣ। ବର୍ତ୍ତମାନ ଦେଖୁନ୍ ଆମର ଡ୍ରାଇଭର ଭାଇ। ଆଜ୍ଞା ଜୁହାର। ଆମେ କାଣ୍ଡେଲନୁ ଖାଲି କରି ଇଟା ଆଜି ଯାଉଛୁଁ ବର୍ତ୍ତମାନ ମଇସନାଗୁରା। ମଇସନାଗୁରା। ଆରୁ ମୁଇଁ ରସମନ୍ଦାର ମହିଳା ଦଣ୍ଡର ମୁଇଁ ଡ୍ରାଇଭର କହୁଛେଁ। ମୋର୍ ନାଁ ହଉଛେ ଦେବାନନ୍ଦ, ଘର ବାରଙ୍ଗପାଲି, ଡିଷ୍ଟ୍ରିକ୍ଟ ବରଗଡ଼। ଗାଡ଼ି ଡ୍ରାଇଭର ଏକ ନମ୍ବର ହେ, ତାକରଟା ଟାଇମ୍ ନାଇଁ ଝୁକେ, ଯେନ୍ତା ବି ହଉ। ଆଉ ବର୍ତ୍ତମାନ ଦେଖୁନ୍ ଦୟା ଦାଦା, ଆମର କୃଷ୍ଣ। ଆଜ୍ଞା ଜୁହାର, ମୋର୍ ନାଁ ହଉଛେ ଦୟାନିଧି ବଗର୍ତ୍ତି, ମୁଇଁ ରସମନ୍ଦା ମହିଳା ଦଣ୍ଡ ନୃତ୍ୟର କୃଷ୍ଣ। ଆପଣ ଆମର ରୀନା ସ୍ପେଶାଲକେ ଟିକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ତାର ଲାଲ ବଟନ୍‌କେ ଟିକେ ଭଲସେ ଦବେଇ ଦେବେ, ଏତ୍କି ମୋର ଅନୁରୋଧ। Thank you. ଆଉ ବର୍ତ୍ତମାନ ଦେଖୁନ୍ ଆମର ଯେନ୍ଟା କି ଢୁଲିଆ ଅନାଟନ ଦାଦା। ଆଜ୍ଞା ନମସ୍କାର, ମୁଇଁ ମା ପଥେ ଦୁର୍ଗା ରସମନ୍ଦାର ମହିଳା ଦଣ୍ଡର ଢୁଲିଆ କହୁଛେଁ। ଆପଣମାନେ ଆଜି ମେସନାଗୁଡ଼ା। ମେସନାଗୁଡ଼ାରେ ପ୍ରୋଗ୍ରାମ ହେବା। ଯେତ୍କି ବି ତାମାନେ ରୀନା ଭଉଣୀକେ ଭଲ ପାଏସନ୍, ଯେତ୍କି ତାଙ୍କର ୟୁଟ୍ୟୁବରେ ଚଲାସନ୍, ମତେ ବି ଯେତ୍କି ଭଲ ପାଏସନ୍ ଟିକେ ସବସ୍କ୍ରାଇବ୍ କରବେ, ବଟନ୍ ଟିକେ ଦାବି ଦେବେ। ଆର୍ କାଣା ଅଧିକ କହେମି ଆଜ୍ଞା, ଆମର ଟଟି ମୁଡ଼ି ବସିଯାଇଛେ। ନମସ୍କାର। ଆଉ ଆପଣ କାଣା କହେବେ ଆଜ୍ଞା? ଆର୍ କାଣା କହେମୁ? ଯେତ୍କି ତ କହେବାର୍ କଥା କହିଦେଲୁନ। ଦେଖୁନ୍, ଆମର ପାର୍ଟି ଅର୍ ସଭେ ଅଛନ୍। ଆରୁ ଏତ୍କି କହିକରି ମୁଇଁ ସମସ୍ତଙ୍କୁ ଜୁହାର କରୁଛେଁ, ରହୁଛେଁ। ମୁଇଁ ଆମର ସାନନ୍ଦ ଭାଇକେ ମୁଇଁ ଅନୁରୋଧ କରମି। ଆରେ ଭାଇ। ହ୍ୟାଲୋ ଫ୍ରେଣ୍ଡ ମାନେ, ସମସ୍ତଙ୍କୁ ଦେଖଲେ, ଆମର ପାର୍ଟି ଷ୍ଟାଫ୍ ଯେତେ ବି ଆମେ ଛୋଟିଆ ମୋଟିଆ କଳାକାର ମାନେ ସମସ୍ତେ ଅଛୁଁ। ଆଉ ଆମର ପାର୍ଟିରେ ତ ଜାନିଛ ସାନନ୍ଦ ଦୟା, ଯେନ୍ଟା କି ସାନନ୍ଦ ଶିଖା। ବର୍ତ୍ତମାନ ଦେଖୁନ୍, ସେମାନେ ଅଛନ୍ ବି ମୋର୍ ସାମନାରେ, ଆମର ପାର୍ଟିରେ ପୁରା ଫିକ୍ସ ଅଛନ୍। ସେଥିର୍ ଲାଗି ମତେ ବହୁତ ଖୁସି ଲାଗୁଛେ। ଆଉ ମଡେଲିଂ ଚନ୍ଦ୍ରସେନାକେ ମଡେଲିଂ ବାଣୀ, ସେଥିର୍ ଲାଗି ମତେ ବହୁତ ଖୁସି ଲାଗୁଛେ। ବହୁତ ଗର୍ବ ମତେ ବି ଲାଗୁଛେ। ଆଉ ମୁଇଁ କାଣା କହେମି, ତମର ମାନଙ୍କର ଆଶୀର୍ବାଦରୁ ଆମେ ଆଉ ଆଗକେ ଯିବାର୍କେ ଚାହୁଁଛୁଁ। ଆପଣମାନେ ଯେନ୍ତା ମତେ ପ୍ୟାର ଦେଇଛନ୍, ହେନ୍ତା ଏକା ପ୍ୟାର ଦଉନ୍। ସମସ୍ତଙ୍କର ଲାଗି ମୁଇଁ ଗୁଟେ, ତାମାନେ ସମସ୍ତଙ୍କର ଗୁଟେ ଛୋଟ ବହେନ ବାଗିର ଲାଗ୍ସି। ମତେ ଯେନ୍ତା ପ୍ୟାର ଦେଇଛନ୍, ହେନ୍ତା ପ୍ୟାର ଦଉନ୍। ଆଉ ଜୟ ମା ପଥେଇ ଦୁର୍ଗା ରସମନ୍ଦାର ପାର୍ଟିକେ ସବୁବେଲେ ଆଶୀର୍ବାଦ କର। ଆମେ ଆଉ ଆଗକେ ଯିମୁ। ଯେନ୍ଟା ଭୁଲ ଭାଲ ହେଇଥିବା ବି କହେବେ, କିଛି ଦୁଃଖ ମାନା ନି। ରୀନା ବାଣୀ ଅଫିସିଆଲକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଏବଂ ସବସ୍କ୍ରାଇବ କରବେ। ଲାଲ ବଟନ ଦବାବାର୍କେ ନାଇଁ ଭୁଲବେ। ନାଇଁ ଭୁଲବେ। Good bye, good bye. ଆଜ୍ ମଇସନାଗୁଡ଼ାକେ ଆସୁନ୍, ବହୁତ ଏନ୍ଜୟ କର୍ମା, ବହୁତ ମଜା ମଜଲିସ୍ କର୍ମା।